ହ୍ୟାଲୋ, ହାଇ, ଗୁଡ୍ ମର୍ଣ୍ଣିଂ, ଜୁହାର, ମୁଇଁ ନୁପୁର ସ୍ୱାଗତ କରୁଛେଁ ଆପଣମାନକୁ ଆପଣମାନଙ୍କର ଚ୍ୟାନେଲ୍ ନୁପୁର ଲାଇଫଷ୍ଟାଇଲ୍‌କେ। ତ ଆଜି ମୁଇଁ ଆପଣମାନଙ୍କର ଗୋଟେ ବହୁତ ସୁନ୍ଦର ରେସିପି ନେଇକିରି ଆସିଛେଁ, ଯେନ୍ଟା ସମସ୍ତଙ୍କୁ ପସନ୍ଦ ଲାଗ୍ବା, ଯେନ୍ଟା ସବୁ ସାଇଡ଼୍‌ରେ ବନାସନ୍, ମାନେ ପୁରା ଇଣ୍ଡିଆରେ ହିଁ ବନାସନ୍। ତ ଯାହାକି ଆପଣମାନେ ଜାନିଥିବେ, ବାଇଗନ୍ ଭର୍ତ୍ତା, ବାଇଗନ୍ ଚିଟକା, ଆଉ କାଣା କହେସନ୍, ବାଇଗନ୍ ଚୋଖା, ଆପଣମାନେ ଯାଣା ବି କହିପାରବେ। ତ ନାଁ ତ ବହୁତ ସାରା ଏ, ଲେକିନ୍ ଟେଷ୍ଟ ଏତ୍କି ପରଫେକ୍ଟ ଆସ୍ବା, ଆପଣମାନେ ଆଗରୁ ଏନ୍ତା ନାଇଁ ବନେଇଥିବେ। ଏତ୍କି ସିମ୍ପଲ୍ ଜିନିଷ୍, ଯେନ୍ଟା ଘରେ ଥିବା ଜିନିଷ୍‌ରେ ମୁଇଁ ଆପଣମାନଙ୍କୁ ବନାବାର୍ ଶିଖାମି। ଦେଖୁନ୍, ଦେଖିକରି ଆପଣମାନଙ୍କୁ ଖାଇବାର୍‌କେ ପୁରା ଇଚ୍ଛା ହେଇଯିବା, ଏତ୍କି ବଢ଼ିଆ ବନିଥିଲା। ତ ଘରେ ଥିବାର ସାମାନରେ ଆମେ କେନ୍ତା କରି ସହଜ ପ୍ରୋସେସ୍‌ରେ ବନାମା ଆମର୍ ବାଇଗନ୍ ଚିଟକା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜି ଆମର୍ ଭିଡ଼ିଓକେ। ତ ଯେନ୍ ମାନେ ନୂଆ ଆସିଛନ୍ ଚ୍ୟାନେଲ୍‌କେ, ପହେଲା ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍‌କେ ପ୍ରେସ୍ କରିଦଉନ୍, ଯେନ୍ ବି ନୂଆ ଭିଡ଼ିଓ ପୋଷ୍ଟ କରମି ଆପଣମାନଙ୍କର ନିକେ ଜଲ୍ଦି ଜଲ୍ଦି ନୋଟିଫିକେସନ୍‌ଟା ପଲେଇ ଯିବା। ଏନ୍ତା ସହଜ ଉପାୟରେ ଭିଡ଼ିଓ ମାନେ ଦେଖବାର୍ ଲାଗି ଜଲ୍ଦି ଜଲ୍ଦି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। ଯଦି ଭଲ୍ ଲାଗୁଛେ, ସାଙ୍ଗମାନଙ୍କର ସାଙ୍ଗେ ସେୟାର କରବାର୍‌କେ ବିଲକୁଲ ବି ନାଇଁ ଭୁଲବେ। ତ ଦେଖୁନ୍, ମୁଇଁ ଗୁଟେ ବାଇଗନ୍ ନେଇଯାଇଛେଁ, ଆଉ ତାକେ ମୁଇଁ ସବୁଆଡ଼େ ତେଲ୍ ଲଗେଇ ଦେଇଛେଁ। ଆର୍ ଦେଖୁନ୍, ସବୁକେ ମୁଇଁ ଟିକେ ଟିକେ କାଟି ଦେଇଛେଁ। ମାନେ କାଣା, ଏଟାକେ ଟିକେ ଟିକେ ମୁଇଁ କଣା କରିଦେଇଛେଁ ଖାଲି, କାଣା କି କଣା କରିଦେଲେ ଭିତର୍ ତକ୍ ସିଝବା ଭଲସେ। ତ ଦେଖୁନ୍, ଭଲସେ ସଫା କରି ମୁଇଁ ଧୁଇ ଆନଲି, ଆଉ ଏଟାକେ ମୁଇଁ କଣା କରିଦେଲି। ତାର୍ ଉପରେ ମୁଇଁ ସୁରଷୋ ତେଲ୍ ଟିକେ ଲଗେଇ ଦେଇଛେଁ। ସୁରଷୋ ତେଲ୍ ଲଗାଲେ କାଣା ହେବା, ଇତାର୍ ଛାଲିଟା ବହୁତ ଜଲ୍ଦି ଉଚଲି ଯିବା। ଆର୍ ଟମାଟର ବି ତିନିଟାକେ ମୁଇଁ ପୁଡ଼େଇ ଦେଇଛେଁ। ତ ଇ ସବୁ ସାମାନ ନେଇକରି ଆଜି ଆମେ ଆମର୍ ବାଇଗନ୍ ଚିଟକା ବନାମା। ତ ଦେଖୁନ୍, ଉଲ୍ଟେ ପୁଲ୍ଟେ କରି ମୁଇଁ ବାଇଗନ୍‌କେ ଭଲସେ ମୁଇଁ ପୁଡ଼େଇ ଦଉଛେଁ। ଦେଖୁନ୍, ଏବେ ମୁଇଁ ଷ୍ଟାର୍ଟ କଲି ଗ୍ୟାସ୍‌କେ। ତ ଦେଖୁନ୍, ଉଲ୍ଟେ ପୁଲ୍ଟେ କରି ସବୁ ବାଇଗନ୍‌କେ ଆମେ ପୁଡ଼େଇ ଦେମା। ଆଉ ପାତଲଘଣ୍ଟା ମାନଙ୍କୁ ବି ମୁଇଁ ପୁଡ଼େଇ ଦଉଛେଁ। ଯେନ୍ ମାନେ ଚାହେବେ, ପାତଲଘଣ୍ଟା ଆଉ ବାଇଗନ୍ ପୁଡ଼ା ହେଲା ବେଲେ ବାଇଗନ୍‌ର ଭିତରେ ଲେସୁନ୍ ବି ଦେଇପାରବେ। ତ ସେଟା ବି ଗୁଟେ ପୁଡ଼ା ପୁଡ଼ା ସ୍ମେଲ୍ ଆସ୍ବା, ସେଟା ବହୁତ ବଢ଼ିଆ ଲାଗ୍ବା। ତ ସେଇ ପ୍ରୋସେସ୍‌ରେ ମୁଇଁ ଆଗରୁ ଥରେ ବନେଇଥିଲି, ସେଥିଲାଗି ମୁଇଁ ଏଥିରେ ନାଇଁ ବନେଇ। ଆଉ ଗୁଟେ କେନ୍ତି ଆପଣମାନେ ଝଟପଟ ବନାବେ ଆଉ କେନ୍ତା କରି ଜଲ୍ଦି ବନାବେ, ସେଇଟା ମୁଇଁ ଆପଣମାନଙ୍କୁ ବତଉଛେଁ। ତ ଦେଖୁନ୍, ଟମାଟର ମାନେ ପୁଡ଼ି ଗଲାନ, ତ ଏଟାକେ ମୁଇଁ ଅଲଗେଇ ଦଉଛେଁ। ତ ବାଇଗନ୍‌କେ ଆମେ ପୁରା କମ୍ ଆଞ୍ଚରେ ପୁଡ଼ାମା, ଯେନ୍ତା ଭିତର ତକ୍ ସିଝବା। ଦେଖୁନ୍, ମୁଇଁ ଆଞ୍ଚକେ କମ୍ କରିଦେଲି। ଆଉ ଏଟାକେ ଆମେ ଦେଖୁନ୍, ପୁରା ପରଫେକ୍ଟ ହେଇକରି ସିଝି ଗଲାନ, ତ ଏଟାକେ ଆମେ ଥଣ୍ଡା ହେବାର୍‌କେ ଛାଡ଼ିଦେମା। ଏଟାକେ ସାଙ୍ଗେ ସାଙ୍ଗେ ନାଇଁ ଉଚଲାବେ, ଯେତେଲେ ଥଣ୍ଡା ହେବା ସେତ୍କିଲେ ଉଚଲାବେ। ତ ଦେଖୁନ୍, ମୁଇଁ ଏଟାକେ ସଫା କରି ଉଚଲେଇ ଦେଲି। ବିଲକୁଲ ବି ତାକେ ଆପଣମାନେ ନାଇଁ ଧୁଇବେ, ଧୁଇଲେ କାଣା ହେସି, ଯେନ୍ ପୁଡ଼ା ସ୍ମେଲଟା ପଲେଇ ଯାଏସି, ତ ସେଟା ଭଲ୍ ନାଇଁ ଲାଗେ। ଆଉ ସେ ସ୍ମୋକି ସ୍ମେଲଟା ଯେନ୍ଟା ଥିବା, ସେଟା ହିଁ ବାଇଗନ୍ ଚିଟକାର ମେନ୍ ଫ୍ଲେଭର ଦେବା। ତ ମୁଇଁ ଦେଖୁନ୍, ଖୁଲି ଖୁଲି କରି ପୁରା ଭଲସେ ଦେଖି ଦଉଛେଁ କି ପୋକ୍ ପୁକା ନାଇନ ତ। ଯେତ୍କି ବି ଭଲ୍ ବାଇଗନ୍ ହେଲେ ବି ପୋକ୍ ଥିସନ୍, ସେଥିଲାଗି ଆପଣମାନେ ଟିକେ ଭଲସେ ଚେକ୍ କରିନେବେ। ଆଉ ଦେଖୁନ୍, ମୁଇଁ ଭଲସେ ତାର୍ ଡଣ୍ଠଲକେ, ମାନେ ତାର୍ ଢେଟାକେ ମୁଇଁ ଅଲଗେଇ ଦଉଛେଁ। ଦେଖୁନ୍, ବାଇଗନ୍ ଢେଟାକେ ଅଲଗେଇ ଦେଲି, ଆଉ ବାଇଗନ୍ ଆଉ ପାତଲଘଣ୍ଟାକେ ଭଲସେ ମୁଇଁ ଚିଟକି ଦଉଛେଁ। ଟିକେ ଟିକେ ଗରମ ଥିଲା, ସେଥିଲାଗି ବୋଲି ମୁଇଁ ଏଥିରେ ମେସରେ ମେସ୍ କରି ଦଉଛେଁ। ଆପଣମାନେ ଗୁଟେ ବଡ଼ ଜାଗା ନେଇକରି କରବେ। ଯେତେବେଲେ ଆପଣମାନଙ୍କର ବହୁତ ଝଟପଟ କାମ ଥିସି, ଆପଣମାନେ ଜଲ୍ଦି ଜଲ୍ଦି ରାନ୍ଧି ନାଇଁ ପାରନ୍, ତ ଇଟା କରବେ, ବାଇଗନ୍ ଚିଟକା ବହୁତ ଜଲ୍ଦି ବନି ଆସି ଆଉ ବହୁତ ଟେଷ୍ଟି ବନସି। ଆପଣମାନଙ୍କୁ କିଛି ବି ସବଜି ଆଉ ନାଇଁ ଲାଗି, ଆପଣମାନେ ରୁଟି ସାଙ୍ଗେ ଖାଇପାରବେ, ଭାତ ସାଙ୍ଗେ ଖାଇପାରବେ, କେନ୍ସିଥିର୍ ସାଙ୍ଗେ ବି ଖାଇପାରବେ। ତ ଦେଖୁନ୍, ମୁଇଁ ବାଇଗନ୍‌କେ ପୁରା ଭଲସେ ବିଲେଇ ଦଉଛେଁ, ଆର୍ ଟମାଟରକେ ବି ଭଲସେ ବିଲେଇ ଦଉଛେଁ। ତାରପରେ ଏବେ ଆମେ କାଣା କର୍ମା, ଗୁଟେ କଢ଼େଇ ନେଇଯିମା। କଢ଼େଇରେ ବଡ଼ 2 ଚାମଚ ମୁଇଁ ରିଫାଇନ୍ ତେଲ୍ ନେଇଯାଇଛେଁ, ଆପଣମାନେ ଚାହିଁଲେ ସୁରଷୋ ତେଲ୍ ବି ନେଇପାରବେ। ତ ଦେଖୁନ୍, ଗୁଟେ ବଡ଼ ଚାମଚ ମୁଇଁ ସୁରଷୋ ନେଇଯାଇଛେଁ। ଏଟାକେ ମୁଇଁ ଟିକେ ଫୁଟେଇ ଦଉଛେଁ। ସୁରଷୋଟା ବାକି ଆଡ଼େ ନାଇଁ ଛିଟକିବା କହିକିରି ମୁଇଁ ଟିକେ ବାକି ଢାପିଦେଲି। ତ ଦେଖୁନ୍, ସୁରଷୋଟା ପୁରା ବଢ଼ିଆ ହେଇକିରି ଫୁଟିଗଲାନ। ତ ଏଥିରେ ମୁଇଁ କାଟିକିରି ରଖିଥିଲି ତିନ୍ ଚାରିଟା ଲେସୁନ୍, ତ ସେଟାକେ ମୁଇଁ ଦେଇ ଦଉଛେଁ। ଯେନ୍ ମାନେ ବାଇଗନ୍‌ରେ ସିଝେଇଥିବେ, ସେମାନେ ବାଇଗନ୍ ସାଙ୍ଗେ ଚିଟକି ଦେବେ ଲେସୁନ୍‌କେ, ଆଉ ଭାଜବାର୍‌କେ ଆପଣମାନଙ୍କୁ ନାଇଁ ପଡ଼େ। ତ ଦେଖୁନ୍, ଲେସୁନ୍‌କେ ଟିକେ ଲାଲ୍ ହେବାର୍ ତକ୍ ମୁଇଁ ଭାଜି ଦଉଛେଁ। ଯେତେବେଲେ ଲେସୁନ୍‌ଟା ଟିକେ ଗୋଲ୍ଡେନ୍ ବ୍ରାଉନ୍ ହେଇଯିବା, ତ ଏବେ ଆମେ କାଣା କର୍ମା, ଏଥିରେ ଆମେ କାଟିକିରି ରଖିଥିଲା ଗୁଟେ ବଡ଼ ପିଆଜକେ ଦେଇଦେମା, ଆଉ କାଟିକିରି ରଖିଥିଲି କଞ୍ଚା ମିର୍ଚା, ତ ସେଟାକେ ବି ମୁଇଁ ଏଥିରେ ଦେଇ ଦଉଛେଁ। ଯେନ୍ ମାନେ ସେ ଚାହେବେ ଏଥିରେ ଶୁଖା ମିର୍ଚା ବି ନେଇପାରବେ, ତ ମୁଇଁ କଞ୍ଚା ମିର୍ଚା ନେଇଛେଁ। କଞ୍ଚା ମିର୍ଚାର ଫ୍ଲେଭର ବହୁତ ହି ବଢ଼ିଆ ଆସ୍ବା। ଆଉ ପିଆଜକେ ଆମେ ପୁରା ବ୍ରାଉନ୍ କରବାର୍ ତକ୍, ସରି, ପିଆଜର କଞ୍ଚା ସ୍ମେଲ୍ ଯିବାର୍ ତକ୍ ଭାଜ୍ମା। ଦେଖୁନ୍, ପିଆଜର ପିଆଜକେ ମୁଇଁ ପୁରା ଭଲସେ ଭାଜି ଦଉଛେଁ। ଦେଖୁନ୍, ବହୁତ ହି କମ୍ ତେଲ୍ ମସଲାରେ ମୁଇଁ ୟୁଜ୍, ମାନେ କମ୍ ତେଲ୍ ମସଲାର ୟୁଜ୍ କରି କରି ବେଗନ୍ ଚିଟକା ବନଉଛେଁ। ଦେଖୁନ୍, କେତେ କମ୍ ତେଲ୍ ମୁଇଁ ଦେଇଛେଁ, ଆପଣମାନେ ଦେଖିପାରୁଥିବେ। ତ ଏଥିରେ ମୁଇଁ ନୁନ୍, ଧନିଆ ପତର୍ ଆଉ ଯେନ୍ ବେଗନ୍ ଆଉ ଟମାଟର ଚିଟକିଥିଲା, ସେଟାକେ ମୁଇଁ ଆନିଛେଁ। ଆଉ ଯେତେବେଲେ ପିଆଜଟା ଟିକେ ଆମେ ଭଲସେ ଭାଜି ହେଇଗଲା, ସେତ୍କି ବେଲେ ମୁଇଁ ବେଗନ୍କେ ଏଥିରେ ଦେଇ ଦଉଛେଁ। ଦେଖୁନ୍, ଏଥିରେ ମୁଇଁ ନୁନ୍ ବି ଦେଇ ଦେଇଛେଁ। ଆଉ ଭଲସେ ଟିକେ ବେଗନ୍କେ ଚିଟକି ଦେବେ, ଆଉ ତାରପରେ ଦେଖୁନ୍, ଏଟାକେ ଆମେ ଭଲସେ ମିଶେଇ ଦେମା। ଯେନ୍ ମାନେ ଚାହେବେ ପିଆଜ ଭାଜଲା ବେଲେ ରେଡ୍ ଚିଲି ପାଉଡର ଟିକେ, ହଲ୍ଦି ଟିକେ ବି ପକେଇ ଦେଇ ପାରବେ। ଏଟା କଲର୍ ଲାଗି ଏ। ଆଉ ଯେନ୍ ମାନେ ଚାହେବେ ସୁରଷୋ ତେଲରେ ବନେଇ ପାରବେ, ଆଉ ଟିକେ କଲର୍ ଆସବା, ଆଉ ଟିକେ ବେଶୀ ତେଲ୍ ଦେଇକରି ବି ବନେଇ ପାରବେ। ନାଇଲେ କଞ୍ଚା ସୁରଷୋ ତେଲ୍ ବି ଇତାର ଉପରେ ପକେଇଦେଲେ ବି ତାର ଫ୍ଲେଭରଟା ବହୁତ ହି ବଢ଼ିଆ ଆସବା। ତ ଦେଖୁନ୍, ଇଟାକେ ଆମେ 3ରୁ 4 ମିନିଟ୍ ଭଲସେ ଭାଜି ସାରିଲା ପରେ, ଇଟାକେ ଆମକୁ ବେଶୀ ବି ଭାଜବାର ନାଇଁ ପଡ଼େ, ଯେହେତୁ ଆମେ ବେଗନକେ ଭଲସେ ପୁଡ଼େଇ ଦେଇଛାଁ, ସେଥିଲାଗି ଇଟା ପୁରା ବହୁତ ବଢ଼ିଆ ହେଇଯାଇଛେ। ତ ଦେଖୁନ୍, କେତେ ବଢ଼ିଆ, କେତେ ପରଫେକ୍ଟ ହେଇଛେ। ଏନ୍ତା ସହଜ ଉପାୟରେ ବଢ଼ିଆ ବଢ଼ିଆ ମାନେ ଘରୋଇ ଜିନିଷ୍ ଦେଖବାର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍କେ ବିଲକୁଲ ବି ନା ଭୁଲବେ। ଯେନ୍ ମାନେ ସବସ୍କ୍ରାଇବ୍ କରିଛନ୍, ସେମାନଙ୍କୁ ବହୁତ ସାରା thank you. ତ କାଲି ମୁଇଁ ଆପଣମାନଙ୍କର ଲାଗି ଆଉ ଗୋଟେ ନୂଆ ରେସିପି ନେଇକିରି ଆସ୍ମି। କେନ୍ତା ଲାଗଲା ନିହାତି ଜଣା।